ଜୟ ମା ସମଲେଇ। ଟିଙ୍ଗାଲୁ ବାବୁ ୟୁଟ୍ୟୁବ୍ ଚ୍ୟାନେଲରେ ଆପଣମାନକୁ ଫେର୍ ଥରେ ସ୍ୱାଗତ କରୁଛୁଁ। ଆଉ ଆଜି ଆମେ ଏନ୍ତା ଗୁଟେ କଲାକାର ବିଷୟରେ ଜାନମା, ଯେ କି ବହୁତ କମ୍ ସମୟରେ ଫେମସ୍ ହେଇଛନ୍। ତାକର୍ ଫ୍ୟାମିଲି କାଣା ଏ, ତାକର୍ ଫ୍ୟାମିଲି ବ୍ୟାକଗ୍ରାଉଣ୍ଡ, କିଏ କିଏ ଅଛନ୍ ଫ୍ୟାମିଲିରେ, କେତେ ପାଠ ପଢ଼ିଛନ୍, କେନ୍ତା କରି ଭାଇରାଲ ହେଲେ, କାଏଁ କାଏଁ ଆୱାର୍ଡ ମାନେ ପାଇଛନ୍, ଆଉ କେନ୍ କେନ୍ ପ୍ରୋଗ୍ରାମ ମାନେ କରିଛନ୍, ଆଉ ଆଜି ସେ କେନ୍ ପ୍ରଫେସନରେ ଅଛନ୍, ତାକର୍ ଡିଟେଲ୍ସ ଆମେ ଆପଣମାନକୁ ଜଣେଇଦେମୁ। ଆପଣମାନକୁ ଖାଲି ଏତ୍କି ଅନୁରୋଧ ଆଏ କି ଭିଡିଓଟା ଶେଷ ପର୍ଯ୍ୟନ୍ତ ଦେଖବେ। ଆଉ ଆପଣମାନକୁ ଟିକେ ବି ଯଦି ଭଲ୍ ଲାଗବା ତ ଲାଇକ୍, ସେୟାର ଆଉ କମେଣ୍ଟ କରିଦେବେ। ତାର୍ ସାଙ୍ଗେ ସାଙ୍ଗେ ଯଦି ନୂଆ ଭିଉଅର୍ସ ବନ୍ଧୁମାନେ ଆସିଛନ୍ ତ ଟିଙ୍ଗାଲୁ ବାବୁ ୟୁଟ୍ୟୁବ୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ଆପଣମାନେ ଦେଖିଥିବେ, ୟୁଟ୍ୟୁବ୍, ଫେସବୁକ୍ ଆଉ ଇନଷ୍ଟାଗ୍ରାମରେ ବହୁତଟେ ଭିଡିଓ ସେୟାର ହଉଛେ, ଯାର୍ ନାଁ ହଉଛେ ଛୋଟା ପିକେ। ଆଉ ଆପଣମାନେ ବି ଜାନିଥିବେ, ତାକେ ସମ୍ବଲପୁରିଆ ପିକେ ବି କହୁଛନ୍, ଆଉ କିଏ କିଏ ପିକେ ଲାଇଟ୍ କହୁଛନ୍, ତାର୍ ସାଙ୍ଗେ ସାଙ୍ଗେ ଭାଇରାଲ ବୟ ବି କହୁଛନ୍। ତାଙ୍କର୍ ପୁରା ନାଁ ହଉଛେ ଉତ୍ତମ ତାଣ୍ଡି। ତ ତାକର୍ ଫ୍ୟାମିଲି ବ୍ୟାକଗ୍ରାଉଣ୍ଡଟା ଆଜି ଜାନମା। ତ ତାକର୍ ଫ୍ୟାମିଲିରେ ଅଛନ୍ ତାକର୍ ବାପା, ବାପାଙ୍କର୍ ନାଁ ହଉଛେ ନେପାଲ ତାଣ୍ଡି, ତାକର୍ ମା ଅଛନ୍, ତାକର୍ ମାଙ୍କର୍ ନାଁ ହଉଛେ ଚନ୍ଦ୍ରକାନ୍ତି ତାଣ୍ଡି, ତାକର୍ ଭାଇଟେ ବି ଅଛନ୍, ତାକର୍ ନାଁ ହଉଛେ ଅଭିଷେକ ତାଣ୍ଡି, ଆଉ ଗୁଟେ ସିଷ୍ଟରଟେ ଅଛନ୍। ସେ ଜନମ୍ ହେଇଛନ୍ 6 ତାରିଖ ସେପ୍ଟେମ୍ବର ମାସରେ ତୁରୁଙ୍ଗା ଗାଁରେ, ଆଉ ତାକର୍ ପୋଷ୍ଟ ଅଫିସ ହଉଛେ ଖୁଣ୍ଟପାଲି, ଡିଷ୍ଟ୍ରିକ୍ଟ ବରଗଡ଼, ଓଡ଼ିଶାରେ। ତ ଆପଣମାନକୁ କହି ରଖମୁ କି ତାକର୍ ପଢ଼ାପୁଢ଼ିକେ ଯଦି ଆମେମାନେ ଦେଖମା, ତ ସେ ରାଉରକେଲା ସରକାରୀ ସ୍ୱୟଂଶାସିତ ମହାବିଦ୍ୟାଳୟରେ ହିନ୍ଦୀ ଅନର୍ସରେ କୋର୍ସ କରୁଛନ୍। ତାର୍ ସାଙ୍ଗେ ସାଙ୍ଗେ ସଙ୍ଗୀତ ନାଟକ ଏକାଡେମୀ BBSRରେ ତାକର୍ କମ୍ପ୍ଲିଟ୍ କରିଛନ୍। ନ୍ୟୁ ଦିଲ୍ଲୀ ନ୍ୟାସନାଲ୍ ସ୍କୁଲ ଅଫ୍ ଡ୍ରାମାରେ ବି ତାକର୍ ପଢ଼ାପଢ଼ିଟା ସରିଛେ। ଏହେଦେ ଆମେ ଜାନମା କି ସେ କାଏଁ କାଏଁ ଆୱାର୍ଡ ଆଜି ତକ୍ ଜିତିଲେନ। ଆୱାର୍ଡ ଜିତିଛନ୍, ରାଉରକେଲା କଲା ପରିଷଦରେ ଗୁଟେ ଆୱାର୍ଡ ଜିତିଛନ୍। ତାର୍ ସାଙ୍ଗେ ସାଙ୍ଗେ ଖୋର୍ଦ୍ଧା ନାଟ୍ୟ ଚେତନା ଆୱାର୍ଡ ବି ସେ ପାଇଛନ୍। ତ ତାକର୍ ପ୍ରୋଗ୍ରାମ ମାନେ ବହୁତଟେ କରିଛନ୍। ତାକର୍ ପ୍ରୋଗ୍ରାମ ମାନେ ଥିଏଟର ଆର୍ଟିଷ୍ଟ କରିଛନ୍, ଷ୍ଟେଜ୍ ପ୍ରୋଗ୍ରାମ ମାନେ କରିଛନ୍, ଭକ୍ତି ପ୍ରୋଗ୍ରାମ, ଭକ୍ତି ଆଲବମ୍, ସମ୍ବଲପୁରୀ ଆଲବମ୍, କମେଡି ଆଉ ୱେବ୍ ସିରିଜ୍ ମାନକୁ ବି ସେ ଦେଖବାର୍ ଲାଗି ମିଲିଛନ୍। ତାର୍ ସାଙ୍ଗେ ସାଙ୍ଗେ ହିନ୍ଦୀ ଫିଲ୍ମ ମାନକୁ ବି ସେ କାମ କରିଛନ୍। ତାକର୍ ହିନ୍ଦୀ ଫିଲ୍ମ ଗୁଟେ ହଉଛେ ଏହସାସ। ତାର୍ ପରେ ସମ୍ବଲପୁରୀ ଆଲବମ୍ ମାନେ ଯେନ୍ତା କୁସନାବାଲି, ଗୁଲାପ ଫୁଲ, ରାଉରକେଲା ସିଟି ସହର, କଲେଜର ଛେନ୍ ଛବିଲା, ଫୋନ୍ ନାଇଁ କରବ ଡେଲି ଡେଲି, ଟେଲିଫିଲ୍ମ ଆର୍ ତିହାର, ନୂଆଖାଇ, ଫେକ୍ ଆଇଡି, ଗୋଲମାଲ, ଏନ୍ତା ସମ୍ବଲପୁରୀ ଆଲବମ୍ ମାନେ ସେ କରିଛନ୍। ଏହେଦେ କଥାଟା ସେ କେନ୍ତା କରି ଭାଇରାଲ ହେଲେ? ଏକ୍ଚୁଆଲିରେ ତାହାକୁ ସବୁ ବର୍ଷ ଇନଭିଟେସନ୍ ଆଏସି ଜାମସେଦପୁରରୁ। ଇ ବର୍ଷ ବି ସୋନାରୀ ଜାମସେଦପୁରରୁ ଇନଭିଟେସନ୍ ଆସିଥିଲା ଶ୍ରୀ ରାମ ନବମୀ କଳିଙ୍ଗ ଆଖଡ଼ା ଲାଗି। ତ ସେ ସବୁ ବର୍ଷ କେନ୍ ଥର ଶିବ ଭଗବାନ ବନସନ୍, କେନ୍ ଥର କୃଷ୍ଣ ଭଗବାନ, ତ ଆଉ କେନ୍ ଥର ଆଉ କିଛି ବି। ତ ସେ ଇଥର କାଣା ଭାବଲେ କି ଇଥର ପିକେ ରୋଲଟା କର୍ମା। ପିକେ ରୋଲ କଲେ ତ ସେ ରେଡ଼ିଓଟେ ବି ଘିନଲେ, ନାଇଁ ଚଲଲାଟା, ସେଟା 1500 ଟଙ୍କା। ଆଉ ସେ ବିଶ୍ୱ ପ୍ରସିଦ୍ଧ ବରଗଡ଼ ଧନୁଯାତ୍ରାରେ ବି କୃଷ୍ଣ ରୋଲରେ କାମ କରି ସାରିଛନ୍। ତ ତାକର୍ ଇନଷ୍ଟାଗ୍ରାମ ଆଇଡିକେ ଯଦି ଦେଖମା, ଉତ୍ତମ ତାଣ୍ଡି 418, ତାକର୍ ଫଲୋଅର୍ସ ଅଛନ୍ 787। ଆଉ ଆପଣମାନକୁ ଏତ୍କି ଅନୁରୋଧ ଆଏ କି ଉତ୍ତମ ତାଣ୍ଡି ଭାଇକେ ଆମର୍ ଯାଇକରି ଫଲୋ କରିଦଉନ୍। ଉତ୍ତମ ତାଣ୍ଡି ଭାଇଙ୍କର ଆମେ ଇନଷ୍ଟାଗ୍ରାମ ଲିଙ୍କଟା ଆମର୍ କମେଣ୍ଟ ବକ୍ସରେ ଦେଇ ଦେଇଛୁଁ, ଆପଣମାନେ ଯାଇକରି ଫଲୋ କରିଦଉନ୍। ଆଉ ସେ ଦେଖମା ଆମେ ପ୍ରଫେସନରେ ସେ ମ୍ୟୁନିସିପାଲିଟି ମହାବିଦ୍ୟାଳୟ ନାଟ୍ୟ ସମ୍ପାଦକ ଅଛନ୍। ଭିଡିଓଟା କେନ୍ତା ଲାଗଲା ଆପଣମାନେ କମେଣ୍ଟ ଜରିଆରେ ଆମକୁ ବତଉନ୍। ଆଉ ଏନ୍ତା ହିଁ ଭିଡିଓ ମାନେ ଦେଖବାର୍ ଲାଗି ହେଲେ ଆପଣମାନେ ଟିଙ୍ଗାଲୁ ବାବୁ ୟୁଟ୍ୟୁବ୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦଉନ୍। ଜୟ କୋଶଲ, ଜୟ ଭାରତ।